ହ୍ୟାଲୋ ଫ୍ରେଣ୍ଡସ୍, ହାଏ, ଜୁହାର। ମୁଇଁ ରିମା, ମୋର୍ ଓଡ଼ିଆ ବ୍ଲଗ୍ ରିମା ୟୁଟ୍ୟୁବ୍ ଚ୍ୟାନେଲ୍କେ ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଆଉ ଇଟା ଆମେ ପାରସୁଗଡ଼ା ଇହାଛିନି ବାହାରି ଆସିଲୁନ। ତ ଇଟା ବାଟେ ଗଛ୍ କାଟୁଛନ୍ ବେଲେ ଇଟା ଆମେ ଅଟକିଛୁଁ। ମୁଇଁ ଆପଣମାନଙ୍କୁ ଦେଖେଇ ଦେଉଛେଁ। ଦେଖୁନ୍, ଇଟା ଗଛ୍ କାଟୁଛନ୍ ବେଲେ ଇଟା ଆମେ ଅଟକିଛୁଁ। ଦେଖୁନ୍, ଏଦେ ଆମର୍ ବାବୁ ଗୁଟେ ପଲେଇ ଆସିଲେନ। କର। ତ ଠିକ୍ ଅଛେ। ତ ପାରସୁଗଡ଼ାରେ କାମ୍ ଟିକେ ଅଛେ ବୋଇଲେ ହେଥିଲାଗି ଇଟା ଆମେ ଆସିଛୁଁ। ଯେନ୍ ମାନେ ବି ଆମର୍ ଚ୍ୟାନେଲ୍କେ ନୂଆ କରି ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍କେ କ୍ଲିକ୍ କରବେ ଆଉ ଲାଇକ୍ କରବେ। ଦେଖଲେ ତ ଫ୍ରେଣ୍ଡସ୍, ଗଛ୍ କାଟୁଥିଲେ, କେନ୍ତା ପଡ଼ଲା ଯେ ଆମକୁ ଇଟା ଅଟକେଇ ଦେଇଥିଲେ। ତ ଠିକ୍ ଅଛେ, ଫେର୍ ଚାଲୁନ୍, ଫେର୍ ମୁଇଁ ଆଗକେ ଭିଡ଼ିଓ ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍ ଫ୍ରେଣ୍ଡସ୍, ଇଟା ଗଛ୍ କାଟୁଛନ୍, କେତେ ଲୋକ୍ ଅଛନ୍ ଦେଖୁନ୍। ଦେଖୁନ୍ ଫ୍ରେଣ୍ଡସ୍, ଇଟା ଆମେ ପାରସୁଗଡ଼ାକେ ପହଞ୍ଚି ଗଲୁନ। ଆଉ ଇଟା ଗୁଟେ ଭାଇର ଦୁକାନକେ ଆସିଛୁ, କିଛି ପୂଜା ସାମାନ ନେବାର ଅଛେ। ଆଉ ମୁଇଁ କିଛି କିଛି ସାମାନ ବି ଆପଣମାନଙ୍କୁ ଦେଖେଇ ଦଉଛେଁ। ଆଉ ସେ ସାମାନ ମାନେ ଆପଣମାନଙ୍କୁ କେନ୍ତା ଲାଗ୍ବା ଯେ ପ୍ଲିଜ୍ କମେଣ୍ଟ ବି କରବେ। ଦେଖୁନ୍ ନେକଲେସ୍, କେନ୍ତା ଲାଗୁଛେ ଯେ କହେବେ। ଦେଖେଇ ଦଉଛେ। ମାନେ ଏ ଦୁକାନରେ ବହୁତ ବଢ଼ିଆ ବଢ଼ିଆ ସାମାନ ମିଲସି, ଭଲ୍ ଲାଗ୍ସି। ଦେଖୁନ୍ ଫ୍ରେଣ୍ଡସ୍, ଇଟା ସିନ୍ଦୁର ଫରୁଆ ଏ, ସିନ୍ଦୁର ରଖସନ୍ ଏଥି। ଦେଖୁନ୍ ଫ୍ରେଣ୍ଡସ୍, ଇଟା ଆରେ ଛୁଆ, ଇଟା ପିନ୍ ନାଇଁ ହେଲେ ଖୋପା କେନ୍ତେ ବନାବ? ଇଟା। ଦଉଛେଁ ତତେ ହେଥିଲେ ପିନ୍ ପରେ। ବଢ଼ିଆ ବଢ଼ିଆଟା ମାନେ ଅଛେ। ଦେଖୁନ୍, ଇଟା ଗୁଲାପ ଫୁଲର ସବୁ, ଇଟା ବି ବହୁତ ଭଲ୍ ଲାଗୁଛେ। ଦେଖୁନ୍ ଫ୍ରେଣ୍ଡସ୍, ଇଟା ଚୁଡ଼ି ମାନେ କେନ୍ତା ଲାଗୁଛେ ଯେ ଆପଣମାନେ କହେବେ। ଦେଖୁନ୍ ଫ୍ରେଣ୍ଡସ୍, ଇଟା ମାନେ ବି ଚୁଡ଼ି ମାନେ ଅଛେ। ଦେଖୁନ୍। ଗୋଟେ କେତେ ଟଙ୍କା? ମାନେ ବହୁତ ବଢ଼ିଆ ଲାଗୁଛେ। 60। 60 ଟଙ୍କା। ଦେଖୁନ୍ ଫ୍ରେଣ୍ଡସ୍, ଇଟା ଟିକଲି ମାନେ, ମାନେ ଇନୁ ବହୁତ ସାମାନ ମିଲସି, ପୂଜା ସାମାନ ଠାନୁ ଆରମ୍ଭ କରି କରି ସବୁ, ମାନେ ଫେନ୍ସି ସାମାନ ମାନେ ବହୁତ ଭଲ୍ ଲାଗ୍ସି, ଠିକ୍ ରେଟ୍ ବି ଲଗାସନ୍। ଦେଖୁନ୍ ଫ୍ରେଣ୍ଡସ୍, ଇଟା ଗୁଲାପ ଫୁଲର ଇଟା ଚୁଟକି ଏ, କେତେ ସୁନ୍ଦର ଦିଶୁଛେ। ଦେଖୁନ୍ ଫ୍ରେଣ୍ଡସ୍, ଇଟା ଗୁଟେ ଭାଇର ଦୁକାନକେ ଆସିଛୁଁ ଯେ, ଇଟା କିଛି ସାମାନ ନଉଛୁଁ, ମାନେ ଗ୍ଲୁକୋଜ୍, ଘି, ତେଲ୍, ଆଉ ଇଟା ଗ୍ଲୁକୋଜ୍ ସାଙ୍ଗେ ଡାବର ରେଡ୍ ଇଟା ଫ୍ରି ଏ। ତ ଠିକ୍ ଅଛେ, ଦୁକାନର ବି କିଛି କିଛି ସାମାନ ଆପଣମାନଙ୍କୁ ଦେଖେଇ ଦଉଛେଁ, ଦେଖୁନ୍। ତ ଫ୍ରେଣ୍ଡସ୍, ଆମେ ପାହାଡ଼ସିଗୁଡ଼ା ଯାଇଥିଲୁ। ମୁଇଁ ପାହାଡ଼ସିଗୁଡ଼ା ଯେନ୍ ଯାଇଥିଲୁ, କିଛି କିଛି ମାର୍କେଟିଂ କଲୁ, ସାମାନ ପତର ବି ମୁଇଁ କିଛି କିଛି ଭିଡ଼ିଓ ଆପଣମାନଙ୍କୁ ସେୟାର କଲି। ଆଉ ଇଟା ତ ଆମେ ଘରକେ ପହଞ୍ଚି ଆସିଲୁନ। ତ ଠିକ୍ ଅଛେ, ମୁଇଁ ଭିଡ଼ିଓକେ ଇଠାନେ ଏଣ୍ଡ କରୁଛେଁ। ବାଏ ବାଏ।